ନମସ୍କାର, ଜୁହାର। ପାଣିନି ପ୍ରାଜ୍ଞ ବ୍ଲଗ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ଇ ବ୍ଲଗ ଚ୍ୟାନେଲ୍‌ରେ ଗୁଟେ ନୂଆ କାର୍ଯ୍ୟକ୍ରମ ଆମେ ଆଜିଠାନୁ ଷ୍ଟାର୍ଟ କଲୁ, ଯେ ବିଭିନ୍ନ ଜିନିଷ ମୁଇଁ ଆପଣମାନଙ୍କୁ ଦେଖେଇବି ଗୁଟେ ଚ୍ୟାଲେଞ୍ଜ। ଆର୍ ସେ ଚ୍ୟାଲେଞ୍ଜରେ ଯଦି ସେ ଜିନିଷର ନାଁ କହିପାରିଲେ, ତାହେଲେ ଆପଣମାନଙ୍କୁ ଗୁଟେ ଗିଫ୍ଟ ହେମ୍ପର ମିଲବା। ସେଟା କପ୍ ସେଟ୍ ହଉ କିମ୍ବା ଫୁଲଦାନୀ ହଉ କି ଯେକୌଣସି ଜିନିଷ ହଉ, ଆପଣ ଗୁଟେ ଗିଫ୍ଟ ହେମ୍ପର ପାଇବେ। ତ ଆଜି ପହେଲା ଯେନ୍ଟା ପିପି ଚ୍ୟାଲେଞ୍ଜ ଉପରେ ଅଛେ, ଗୁଟେ ମୋର୍ ବଗିଚାରେ ଯେନ୍ ଗୁଟେ ଫୁଲଟେ ଫୁଟିଛେ, ସେ ଫୁଲକେ ମୁଇଁ ଦେଖାବି। ଦେଖୁନ୍, ଇଟା ଗୁଟେ ଫୁଲ, ଆପଣ କ୍ଲୋଜଲି ବି ଦେଖୁନ୍। ଇ ଫୁଲର ନାଁ ଆପଣମାନେ କହେବେ। ଆର୍ ଇ ଯେନ୍ ଗୁଟେ ଏବେ ଗୁଟେ କାଣା ଗୁଟେ କଲର୍‌ଟେ ଫୁଟିଛେ, ଏଟା କେତେଟା କଲର୍, କେତେ ପ୍ରକାର କଲର୍‌ରେ ଇ ଫୁଲଟା ଫୁଟସି, ଇଟା ଯିଏ କହିପାରବା, ମନେକର ତ, ଗୁଟେ, ମାନେ ଇ ଆପଣ କମେଣ୍ଟ ସେକ୍ସନରେ ଲେଖବେ। କମେଣ୍ଟ ସେକ୍ସନରେ ଲେଖଲା ପରେ ଆପଣ, ବହୁତ ଲୋକ ଲେଖିପାରବେ, ସଠିକଟା ବି କହିପାରବେ। ତ ଇ ସଠିକଟା କହି ସାରଲା ପରେ ତାଙ୍କର ଭିତରେ ଲଟେରୀ ହେବା, ଆର୍ ସେନୁ ଜଣକୁ ପ୍ରାଇଜ୍ ଦିଆହେବା। ତ ବୁଝିଲେ ଯେ ଏନ୍ତା ବିଭିନ୍ନ ପ୍ରକାର ଜିନିଷ, ଯେତେବେଲେ ଅନୋଖା ଜିନିଷ ସବୁ, ଜେନେରାଲ ଜିନିଷ ତ ପଚରାଉନି, ହେଟା ଆପଣମାନେ ଜାନିଯିବେ। ଅନୋଖା ଜିନିଷ ସବୁ ଆମେ ପଚରାମୁ, ଆର୍ ଆପଣ ଯଦି ସେଟା କହିପାରିଲେ, ତାହେଲେ ଆମେ ଆପଣମାନଙ୍କୁ ଗିଫ୍ଟ ହେମ୍ପର ଦେମୁ। ଆଉ ଏଥିରେ ଯେତେ ପାରୁ ଯେତେ ସେୟାର କରୁନ୍ ଆପଣଙ୍କର ରିଲେଟିଭ୍ ମାନଙ୍କୁ, ସେମାନେ ବି ଜାନିଥିବେ କି କାଣା। ଆଉ ନେଟ୍‌ରୁ ଖୁଜଲେ ବି ଆପଣ ହେତେ ସହଜରେ ନାଇଁ ପାରନ୍, ମୁଇଁ ଯେନ୍ ଯେନ୍ ଜିନିଷ୍ ମାନ ପଚରାବି। ତ ଇ ଜିନିଷ୍‌ର, ଇ ଫୁଲର ନାଁ ଆପଣମାନେ କହେବେ, ଆର୍ ଇଟା କେତେ ପ୍ରକାରର ମାନେ ଫୁଲ୍ ଫୁଟି ପାରସି, ସେଟା ବି ଆପଣମାନେ କହେବେ। ତ ଜାନଲେ ଯେ ଇଟା ଆଜିର ଚ୍ୟାଲେଞ୍ଜ ଥିଲା ପିପି ଚ୍ୟାଲେଞ୍ଜର ଫୁଲ୍ ଉପରେ। ଆର୍ ଇ ଫୁଲ୍ ଉପରେ ଆପଣ କମେଣ୍ଟ ବକ୍ସରେ ଯାଇକରି ଇ ଫୁଲର ନାଁ ଲେଖବେ ଆର୍ କେତେ ପ୍ରକାରର ଲେଖବେ, ଆଉ ସେଥିରେ ଆପଣ ଯଦି ଜିତିଲେ ତାହେଲେ ଗୁଟେ ଗିଫ୍ଟ ହେମ୍ପର ପାଇବେ। ତ ରହୁଛେଁ, ଜୁହାର। ଆଉ ଥରେ ଯଦି ଆପଣ ପାଣିନି ପ୍ରାଜ୍ଞ ବ୍ଲଗ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରି, ତାହେଲେ ସବସ୍କ୍ରାଇବ୍ କରବେ, ଆର୍ ଭିଡ଼ିଓକେ ସେୟାର କରବେ, ଆର୍ କମେଣ୍ଟ ଦେବେ। ରହୁଛେଁ, ନମସ୍କାର।